ହେଲୋ, ଆଜି ଯିମା ଯାଉଁ ବୁଲି ଟିକେ ବାହାରକେ। ଆଉ ମାର୍ ଲାଗି ଚଷମା ଗୁଟେ ବି ଆନବାର୍ ଥିଲା। କାଁ ହେଲା ଯେ ବେଲେ ମା'ର ଆଁଖି ଟିକେ ଧୁନ୍ଦଲା ଧୁନ୍ଦଲା ଦିଶୁଛେ, ତ ସେଥିର୍ ଲାଗି ତାଙ୍କୁ ଟିକେ ଚଷମା ଲାଗ୍ବା। ଆମେ ଗୁଟେ ଦୁକାନକେ ଯାଇଥିଲୁ, ବଟ୍ ସେନ ଫ୍ରେମ୍ ଆମକୁ ଭଲ୍ ନା ଲାଗଲା। ଦେନ୍ ଆମେ ପଲେଇ ଆସିଥିଲୁ ଅଟା ମୋମୋସ୍ ନେବାର୍ ଲାଗି, ଆରୁ ସେନର୍ ସାଇଡ୍ରେ ଯେନ୍ ଅଛେ ରିଲାଏନ୍ସ, ସେନୁ ବି ଟିକେ ଆମକୁ କାମ୍ ଥିଲା, କାଣା ସାମାନ ନେବାର୍ ଥିଲା। ବଟ୍ ସେନକେ ଗଲା ପରେ ଦେଖଲୁ କି ଏତେ ଭିଡ଼ ଥିଲା, ଆଉ ବିଲିଂ କାଉଣ୍ଟରରେ ବି ଏତେ ଭିଡ଼ ଥିଲା ଯେ ସେଟା ମୁଇଁ କହିଲି କି ମା'କେ, ଥାଉ ମା, ନାଇଁ ନଉନ, ଅଲଗା ଦିନ ଆସ୍ମା ବୋଲିକରି ଆମେ ବାହାରି ଆସ୍ଲୁ। ମୋମୋସ୍ରେ ବି ବହୁତ ଭିଡ଼ ଥିଲେ, ତ ଆମକୁ 10-20 ମିନିଟ୍ ୱେଟ୍ କରବାର୍ ଲାଗି ପଡ଼ଲା, ଫାଇନାଲି ଆମକୁ ମିଲି ଯାଇଥିଲା। ଆମେ ରାସ୍ତାରେ ଆସ୍ଲା ବେଲେ ଦେଖଲୁ ଇମାନକେ, ଇମାନକର୍ ଆଁଖି ନାଇଁ ଦିଶେ, ବଟ୍ ବହୁତ ସୁନ୍ଦର ସେ ଭଜନ ଗାଉଥିଲେ। ଯଦି ଆପଣମାନକେ ବି ଓକେଜନାଲି କିଛି ବି କରୁଛନ୍ ଆଉ ଡାକବାର୍କେ ଚାହୁଁଛନ୍ ବେଲେ ସ୍କ୍ରିନ୍ରେ ଦିଆଯାଇଛେ ତାକର୍ ନମ୍ବର, ତ ଆପଣ ଡାଇରେକ୍ଟ କଲ୍ କରି କରି କଣ୍ଟାକ୍ଟ କରିପାରବେ।